ଭଗବାନ, ଆର୍ କେତେ ଥର କହେମି ଯେ ମୋର୍ ହଜବେଣ୍ଡ କାହିଁ ଗଲେ, ଭିଡିଓରେ କାଁ ହେଲା ନି ଆସବାର୍, କେତେ ଥର ଆର୍ କହେମି କହ? ମାନେ ନାଇଁ ହେଲେ ବି ସାତ ଆଠଟା ଭିଡିଓରେ ମୁଇଁ କହି ସାରିଥିମି ନା ଯେ କାହିଁ ଗଲେ, କାଣା ହେଲା ବୋଲିକରି। ତ ମୁଇଁ ଜୁହାର, ଜୟ ମା ସମଲେଇ। ମୁଇଁ ଝିଲି ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ଚ୍ୟାନେଲ୍ ପ୍ରିୟଦେବ ସମ୍ବଲପୁରୀ ଭ୍ଲଗ୍‌ରେ। ତ ଆଜି ଫିର୍ ଗୋଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଆପଣମାନଙ୍କ ସଙ୍ଗେ ମୁଇଁ ସେୟାର କରମି। ଯଦି ଆପଣମାନଙ୍କୁ ଆମର ଭିଡିଓ ଭଲ ଲାଗବା, ଗୁଟେ ଲାଇକ୍ ଜରୁର ସେ କରବେ, କାରଣ ବେଲ୍ ବୁଡ଼ି ଗଲା ନା, 4:30 ବାଜଲା ନା, ଆରୁ ଆଜି କାଁ ହେଲା ଯେ ଜଲ୍ଦି ଟିକେ ବେଲ୍ ବୁଡ଼ି ଗଲା ବାଗି ଲାଗୁଛେ। ତ ମୁଇଁ ଏବେ ଜଷ୍ଟ କୁରି ରାପି ହେଇଛେ, ଆରୁ ମିଟିଂଟେ ଯାଇଥିନୁ ବୋଲେ ତ ଏନ୍ତା ଗୁଟେ ଥିଲା ଯେ ମୋ ପୋଲିସ ଏନ୍ତା କାଣା ଗୋଟେ ଥିଲା। ତ ଏବେ ବସ୍‌ରେ ଆସ୍ନୁ, ବସ୍‌ରେ ଆସ୍ଲା ପରେ କିନି ମୁଇଁ ଭିଡିଓ ଏଡିଟ୍ କରନି, ଏଡିଟ୍ କରି ସାରଲା ପରେ ରେଡି ହେନି, ଆରୁ ତାପରେ ମୁଇଁ ଭିଡିଓ ଟିକେ ଷ୍ଟାର୍ଟ କରସି ବୋଲି ଭାବଲି, କାରଣ ଦୁଇଟା ଲେଖା ଭିଡିଓ ମୁଇଁ ଦୁଇଟା ଚ୍ୟାନେଲ୍‌ରେ ପୋଷ୍ଟ କରସି, ତ ହେଥିର୍ ଲାଗି। ତ ଦେବ୍ କିନି ବମ୍ବେ ଯାଇଛନ୍ ଆରୁ ଆସ୍ବେ 15 ଦିନ ପରେ, ଆପଣମାନେ ଦେଖିବେ। ଆର୍ କାଣା ତାଲି ଏ ଦୁରିଆରେ ଅଛେ, ବହୁତ ମସ୍ତ ଅଛେ, ମା ବିଦ୍ୟା। ମାନେ ଝଗଡ଼ା ହେଲା ବେଲେ ମୋବାଇଲ୍ ତି କଲ୍ ନାଇଁ କର 2-3 ଦିନ, ସରଲା, ଶେଷ। ଆର୍ ଘରେ ଥିଲେ କଚର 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 କଚର। ଆର୍ ସେ ଲୋକ ସାଙ୍ଗେ ନାଇଁ ଲାଗବେ ବେଲେ ମତେ ଖାଇଲାଟା ନେଇ ଯିରେ, ଆର୍ ସେ ଲୋକ ମୋର୍ ସାଙ୍ଗେ ନାଇଁ ଲାଗଲେ ତାକର୍ ଦିନ ହିଁ ନାଇଁ କଟେ, ତ ହେନ୍ତା ବାଗି ହେସୁଁ ଆମେ। ତ ବସ୍, ଆରୁ କାଣା ତାଲି। ତ ମତେ ତ ଥଣ୍ଡା ହେଇଯାଇଛେ, ଆର୍ କାଣା କହେମି। ବାକି ଥଣ୍ଡା ହେଇଥିଲେ ବହୁତ ସାରା ଜିନିଷ୍ କହିଦେସି, ଖାଁସି ବି ତ ମତେ ଏକ୍ସେସ୍ ହେଇଯାଉଛି, ଆପଣମାନେ ତ ଭିଡିଓରେ ଦେଖୁଛନ୍ କେତେ ମାତ୍ରାରେ। ବାକି ମୁଇଁ ଖାଉଛେ, ଥଣ୍ଡା ଖାଁସି ନାଇଁ କମଲେ ମୁଇଁ କାଁ କରମି କହ? ହସ୍ପିଟାଲ ଯିମି ବୋଲଛେ, ବାକି କେବେ ମତେ ଟାଇମ୍ ହେଇ ନାଇଁ ପାରୁଛେ। 3 ଦିନ ହେଲା ନା, 3 ଦିନ, ହଁ, ଦେଖ, ସୋମବାର, ମଙ୍ଗଳବାର, ଆଜ୍ ବୁଧବାର, 3 ଦିନ ହେଲା ନା, କିନି ମୁଇଁ ଯାହିଁ ନାଇଁ ହେଲେ ଯାହିଁ ଯାଉଛେ ନା, ତ ହେଥିର୍ ଲାଗି ମୁଇଁ ଟାଇମ୍ ନାଇଁ ହେବାର୍ ବେଲକେ ନାଇଁ ଯିବା ହସ୍ପିଟାଲ। ଆରୁ ମତେ କିନି ଜଣେ କହୁଥିଲେ ଯେ ତମର୍ ନମ୍ବର ଟିକେ ଦେବ, କଥା ହେମି ବୋଲିକରି। ଆକ୍ଚୁଆଲି ବହୁତେ ଲୋକ୍ ମାଙ୍ଗସନ୍ ନମ୍ବର, ଆର୍ ଇନଷ୍ଟାରେ କିନି ମତେ ମେସେଜ୍ ଯେନ୍ ମାନେ ବି କରସନ୍ କିନି, ସେମାନେ ଫେର୍ ମତେ କହିଦେବ ଯେ ଇ ଆଇଡିରେ ମୁଇଁ କରିଛେଁ ବୋଲିକରି, ମୁଇଁ ଦେଖ୍ସି। ବାକି ମୁଇଁ ଦେଖା ହିଁ ନି ପାଏ, ଜାନିଛ କିନି, ମୁଇଁ ଦେଖ୍ସି ବାକି ଯେ କିଏ ସେ ଆଇଡି ସର୍ଚ୍ଚ କରସି ମୁଇଁ, ଆର୍ ବାକି ମୁଇଁ ନାଇଁ ସବକର୍ ମେସେଜ୍ ମୁଇଁ ଇନଷ୍ଟାରେ ବି ସିନ୍ ନାଇଁ କରେ। ଆର୍ ନମ୍ବର ଦେବାର କଥା ଯେତେବେଲେ ଅଛେ, ତ ଦେଖ, ନମ୍ବର ଦେଇଦେମି, କାରଣ ମୋର୍ ପାଖେ ଗୁଟେ ହିଁ ନମ୍ବର ଅଛେ, ଆର୍ ମୁଇଁ ୟୁଟ୍ୟୁବରେ ସେଟା ଦେବାର୍ ଲାଗି ବିଲକୁଲ ନାଇଁ ଚାହବାର୍। ତ ଜାନୁଛ, ଦେଖ, କେତେ ଦିନ କିନି ଯଦି କାହାର ଫୋନ୍ ଗୁଟେ ରିସିଭ୍ କରବ ତ ଠିକ୍ ଅଛେ, ଆର୍ ଯଦି ରିସିଭ୍ ନାଇଁ କରବ କିନି ଯାହାକେ ତାହାକେ ଦେଇ ବସବେ ନମ୍ବର, କିଛି ଏନ୍ତା ଥିସନ୍ ବୋଲ, ତ ସବକର୍ କଥା ନାଇଁ କହେବାର୍। ତ ହେଥିର୍ ମୁଇଁ ୟୁଟ୍ୟୁବରେ ନମ୍ବର ମୋର୍ ନାଇଁ ଦେଇପାରେ, କାହାକେ ବି ନାଇଁ ଦେଇପାରେ, ୟୁଟ୍ୟୁବରେ, ଫେସବୁକରେ, ଇନଷ୍ଟାରେ ହଁ, ମେସେଜରେ ଦେଇ ହେବା। ଆର୍ ନମ୍ବର ଦେଲେ କାଣା କରମି? ଇନଷ୍ଟାରେ ବି ମତେ କଲ୍ କରି ପାରବେ ନି କେଁ? ହେ, ତ ଆର୍ କାଣା କହେବାର୍ ଥିଲା? ହଁ, ହେତ୍କି ହିଁ କହେବାର୍ ଥିଲା। ଲେକିନ୍ ଜଣେ କହୁଥିଲେ ଯେ ଯେନ୍ ମାନେ ବଡ଼୍ ବଡ଼୍ ୟୁଟ୍ୟୁବର୍ ମାନେ ହେଇଥିସନ୍ କିନି, ସେମାନେ କିନି ହେନ୍ତା ଭାଉ ଖାଏସନ୍ ଆର୍ ନମ୍ବର ନାଇଁ ଦିଅନ୍, କଥା ନାଇଁ ହୁଅନ୍ ବୋଲିକରି, ହେନ୍ତା ବିଲକୁଲ ନାଇଁ। ଆର୍ ମତେ ଯାହାକେ ତମେ ବଡ଼୍ ୟୁଟ୍ୟୁବର୍ ଭିତରେ ବାଛୁଛ ବାଛ, ବାକି ମତେ ବଡ଼୍ ୟୁଟ୍ୟୁବର୍ ଭିତରେ ନାଇଁ ବାଛ, କାରଣ ମୁଇଁ ବହୁତ ବଡ଼୍ ୟୁଟ୍ୟୁବର୍ ତ ନାଇଁ ସେ। କାଣା କମେଇଛେଁ କହ, କାଣା କମେଇଛେଁ? ବେଶୀ ସେ ବେଶୀ 40-45 ହଜାର ସବସ୍କ୍ରାଇବର କମେଇଛେଁ, ବସ୍ ହେଇଟା ଏକା। ଆର୍ ବଡ଼୍ ୟୁଟ୍ୟୁବର୍ ଭିତରେ ମତେ ନାଇଁ ବାଛ। ମୁଇଁ ସେ ଭିତରେ ବିଲକୁଲ ନାଇଁ ଆସେ। ଆରୁ ବଡ଼୍ ୟୁଟ୍ୟୁବର୍ ଭିତରେ ତ ମୁଇଁ ବିଲକୁଲ ଟୋଟାଲି, ମୁଇଁ ବହୁତ ଦୂର ଦୂର ତକ୍ ମୁଇଁ କିଛିରେ ବି ନାଇଁ ଆସେ। ଆରୁ ସେତ୍କି ତ ମୁଇଁ ନାଇଁ ଚାହେଁବାର୍ ଯେ ମୁଇଁ ବହୁତ ବଡ଼୍ ୟୁଟ୍ୟୁବର୍ ବି ବନେ। ଯେତେ ଅଛେ ମୁଇଁ ଖୁସ୍ ଅଛେଁ, ଆର୍ ବହୁତ କିଛି ମତେ ଦରକାର ବି ନାଇଁ ବୁଆ। ତ ମତେ ଯାହାକେ ବାଛୁଛ ବାଛ, ଠିକ୍ ଅଛେ, ଚଲବା, ବାକି ମତେ ନାଇଁ ବାଛ ବଡ଼୍ ୟୁଟ୍ୟୁବର୍ ଭିତରେ, ମତେ ନାଇଁ ଚଲେ। ତ ବସ୍, ଆରୁ ଚାଲ ଫେର୍ ଯାଏସିଁ ଜୁଏଇ ଟିକେ ଧରାମି, ଆରୁ ତୁନ୍ ଟିକେ ରାନ୍ଧମି, ଭାତ୍ ଅଛେ ନା, ଆର୍ ସରସୋ ତେଲ୍ ଟିକେ ଦେମି, ଆର୍ ସେକି ଦେଖ୍ମି କେନ୍ତା ହେବା ଯେ, ଯାହା ବି କରୁଛେଁ ନାଇଁ କାମ୍ ଦଉଛେ ମତେ। କାମ୍ କରମି ବେଲେ କିନି କେତେବେଲେ କାମ୍ କରି ନାଇଁ ପାରୁଛେ। କପଡ଼ା ଟିକେ ଆଜି ଚହତିବାର ଅଛେ। ଏ ଲଗ୍, ଟିକେ ଠିଆ ହେଇଥା ତମେ, ଧନିଆ ପତର ଦୁରା ତୁଲି ନେସି, ଧନିଆ ପତର ଦୁରା ତୁଲି ନେସି। ଗୋଲାପ ଫୁଲ କେଡ଼େ ସୁନ୍ଦର ହେଇଛେ ଦେଖ। ଡାଲ୍ କେଁ କାଜେ ଅଛେ, ମୁଇଁ ନାଇଁ ଜାନେ, ତୁଇ ହେ ପାଖେ ଥା, ନେଲେ ଫେର୍ ମିନ କି କୁକୁର ଖାଇଦେବା ଅଣ୍ଡା କେ ବେଲେ ହେତେବେଲେ ତତେ ପିଟମି ଧୁରକୁଟା ଫିର୍। ହେ, ଦେଖୁ ଦେଖୁ 5:30। କିଛି କାମ୍ ହବାର୍ ନାଇଁ, 5:30 ବାଜିଗଲା ନା, ଇମାନେ ଟ୍ୟୁସନ୍ ଫିରଲେ ନା। କେତେ ମସ୍ତ ଦିଶଛି। ନାଇଁ, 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 ଘୁଚ, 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 ଘୁଚ। ତୁଇ ଘୁଚ ନୁ, ଘୁଚ। ଘୁଚ, ମତେ ଠାନ୍ ଦେ, ଘୁଚ। ପହଲାନୁ ହିଁ ମୋର୍ ରନ୍ଧାବଢ଼ା ଷ୍ଟାର୍ଟ ହେଇଗଲା। ଆଜି ବହୁତ ଛୋଟିଆ ଭ୍ଲଗ୍‌ଟେ ସେୟାର କରମି। ଭାବିଥିନି ବହୁତ ଲମ୍ବା ଭ୍ଲଗ୍ ଭିଡ଼ିଓ ସେୟାର କରମି ବୋଲିକରି, ଲେକିନ୍ ଏତେ ହିଁ ଛୋଟିଆ ଭ୍ଲଗ୍‌ଟେ ମୁଇଁ ସେୟାର କରି ପାରନି ଆପଣମାନଙ୍କର ସାଙ୍ଗେ। ଅଣ୍ଡା ଦୁଇଟାକେ ସିଝେଇ ଦେଇଥିଲି, ତାପରେ କିନି ଅଣ୍ଡାକେ କାଢ଼ିଦେଲି। ଆରୁ ଇନ ସବୁ ଶାଗ୍ ତୁନ୍ ମୁଇଁ ବାହାର କରି ସାରିଛେଁ, ଯେନ୍ତା କି ଚପର୍ ବହୁତ ଦିନ ପରେ ମୁଇଁ ୟୁଜ୍ କରୁଛେଁ। ଚପର୍ ମୁଇଁ ୟୁଜ୍ ନାଇଁ କରିଥିଲି ବଲ ତ। ତ ମତେ ଇଟା ନନୀ କିନି ବୋର ଦୁଇଟା ଦଉଥିଲେ, ତ ମତେ ନାଇଁ ଦିଅ ନା ନନୀ, ତମେ ଅଂଶିକାକେ ପଛେ ଦେଇଦିଅ ବେନି, ସେ ଅଂଶିକାକେ ଦେଇଦେଲେ। ତ ମତେ କିନି ପଚରଉଥିଲେ ଯେ ଝିଲି, ତମେ ଅଟୋ କେତେ ଟଙ୍କାରେ ବିକଲ ବୋଲିକରି। ତ ଅଟୋ କିନି ମୁଇଁ ବିକନି 22,000 ଟଙ୍କାରେ ବଲ ତ। ସେଟା ବି କାଣା କହେମି ଆରୁ, ହେ ଅଟୋ ପଛେ କିନି ଆମର୍ ପୁରା 1,20,000 ଲାଗି ଯାଇଥିଲା। ଆରୁ ଲକ୍ଷେ ବେଲେ ଅଟୋ ତ କମ୍ ରେଟ୍ ବଲ ତ, 44,000 ଦେଇଥିନୁ। ବାକି ଗ୍ରୁପ୍ ଉଠେଇ କରି ଆନିଥିନୁ ବେଲକେ କିନି 1,20,000 ଲାଗି ଯାଇଥିଲା ଏନ୍ତା। ତ ଇନଷ୍ଟଲମେଣ୍ଟ ସବୁ ଭରା ଭୁରି ସାଙ୍ଗେ ଏନ୍ତା ଗ୍ରୁପ୍‌ର କିସ୍ତି ଭରବାର୍ ଲାଗି। ତ ଏକ୍ଚୁଆଲି ଆମେ ଉଠେଇଥିନୁ କିନି 47,000, ହେଁ, ତ 47,000ର କିନି ଆମେ 72,000 ଟଙ୍କା ଭରନୁ। 47,000 ଭିତରୁ କିନି ଏନ୍ତା କାଣା ଟ୍ୟାକ୍ସ ଫ୍ୟାକ୍ସ ଏନ୍ତା କଟାକୁଟି କରିକିନା 44,000 କି 44 କି 45 ଏନ୍ତା ଗୁଟେ ଦେଇଥିଲେ। ତ ସେଥିର୍ ଚକ୍କରରେ କିନି 1,20,000 ଡୁବି ଯାଇଥିନୁ, 20,000 ଗୁଟେ ବାହାରିଲା, ସେଟା ବଡ଼୍ କଥା ବଲସି ମୁଇଁ। ଆର୍ ବହୁତ ଆଶ୍ ବି ନାଇଁ କରେ। ତ ଦୁଇଟା ଅଣ୍ଡାକେ ସିଝେଇ ଦେଇଥିନି, ତ ଆୟୁ କିନି କାଣା କହୁଛି ଯେ ମତେ ଦୁଇଟା ଅଣ୍ଡା ସିଝେଇଛୁ, ମତେ ଦେବ କି ନାଇଁ ଦିଅ। ତ ମୁଇଁ କହେଲି, ତୁଇ ସକାଲେ ଅଣ୍ଡାକେ ଆନଲୁ ଆର୍ ଫିକି ଦେଲୁ, ତ ରଖିଦେଇଥିଲେ କେଁ ଅସୁବିଧା ହେଇଥିତା? ତ ଆମେ ତତେ ଇଛନ୍ ଅଣ୍ଡା ତୁନ୍ ନାଇଁ ଦଉଁ, ଆମେ ଖାଏମୁ। ତୋର୍ ବେଲେ ତ ତୁଇ ଏଖଲା ଏଖଲା ଖଉଛୁ ଆର୍ ନାଇଁ ଖାଇଲେ ଫିକି ଦଉଛୁ, ଆମକେ ତ ରଖି ନାଇଁ ଦଉଛୁ ବେଲେ। ତାପରେ କି ସେ ହୁଁ କରିଥିଲା ନା ଜାନିଛ। ତାପରେ ଚପର୍ ତ ବହୁତ ଦିନ ପରେ ୟୁଜ୍ କରୁଛେଁ ମୁଇଁ, ଆରୁ ଯେନ୍ ଜିନିଷଟାକେ ୟୁଜ୍ ନାଇଁ କରବ ଆର୍ ରଖିଦେବ ବେଲେ ଖରାପ ହେଇଯାଏସି। ହେଥିର୍ ଲାଗି କିନି ମୁଇଁ ୟୁଜ୍ କନି ଆରୁ ଫେର୍ ସେ ଚପର୍‌କେ ବାହାର କନି। ଇଟା କିନି ଧୁଇବାରେ ଟିକେ ମତେ ଇଟା ଲାଗ୍ସି ଜାନୁଛ କିନି, ସେ ପାଏନ୍ ସମି ଯାଏସି ସେ ଇଟା ମନକେ, ହେଥିର୍ ଲାଗି। ବାକି କାଟବାରେ କିନି ସୁବିଧା ହେସି, ତ ମୁଇଁ ହେଥିର୍ ଲାଗି ବାହାର କରି ପକାନି। ତଲେ ବସିକରି ରାନ୍ଧଲେ କିନି ସୁବିଧା ଏଖା ହେସି ନାଇଁ କେଁ? ତ ବସ୍ ସେଟା ଥିଲା କଥା। ଆର୍ ଇନ କିନି ପିଆଜ୍ ଦେଇଦେନି, ପିଆଜ୍ ଦେଇକରି କିନି ଇନ ତେଜ୍ ପତର୍ ଦେଇଦେନି। ଆଜ୍ କିନି ମୁଇଁ ଅଣ୍ଡାକେ ଭୁର୍ଜି ଟାଇପ୍‌ର ରାନ୍ଧମି ବଲ ତ, ଝୋଲ୍ ଟାଇପ୍‌ର। ତାପରେ ଅଦା ଟିକେ ରେତି ଦେଇଥିନି। ଗଲା ଥର ରାନ୍ଧିଥିନି, ପୁରା ମଟନ୍ ବାଗି ଟେଷ୍ଟ ଆସୁଥିଲା ଜାନିଛ, ଚିକେନ୍‌ର ବି ଟେଷ୍ଟ ନାଇଁ ଆସେ, ବହୁତ ଭଲ୍ ଲାଗୁଥିଲା। ତ ଆଜ୍ ବଟା ମସଲା ନେନା ରଚେ ବାଗି ଆର୍ କେତେ ବାଟ୍ମି ବେନି, ବଟା ମସଲା ନେନା ତ କେନ୍ତା ଟେଷ୍ଟ ଆସ୍ବା ଯେ ମୁଇଁ ବି ନାଇଁ ଜାନେ। ତ 22,000 ଟଙ୍କା ଲାଗି କିନି ମାନେ ଦେବ୍ କହୁଥିଲେ ନାଇଁ ବିକୁଁ ବୋଲୁଥିଲେ, ତ ମୁଇଁ କହେଲି ବିକି ଦଉଁ। ହେନ୍ତା ବି ଦେଖ ତମର୍ ପଏସା ପତର୍ ଲାଗୁଥାର୍ ଖୁବ୍ ଗୁରା ଅଛେ, ଆର୍ ଯଦି ନାଇଁ ବିକବ ବେଲେ ସେ ଅଟୋ ଗାଡ଼ିଟାକେ କେନ୍ତା କର୍ମା, ରଖିଥିମା କେଁ କହ? ତ ସବୁ ପଏସା ଛୁଟି ସାରଲେ ତ ଫେର୍ ବେପାର୍ କରବ, ନାଇଁ ହେଲେ କେନ୍ତା ବେପାର୍ କରବ ବୋଲିକରି। ବେପାର୍‌ରେ କେତେ ବଢ଼ିଆଁ ଚଲୁଥିନୁ, ସଭେ କିନି ଛିଛା ହେଇଯାଏସନ୍, ଯାହାକେ ଦେଖଲେ ସଭେ ଛିଛା ହେଇଯାଏସନ୍ ଯେ ତମେ କେତେ ବଢ଼ିଆଁ ଚଲୁଥିଲ, ବେପାର୍ କରୁଥିଲ ଯେ କେଁ କାଜେ ଏନ୍ତା କଲ ବୋଲିକରି। ତ କିଛି ଲୋକ୍ କହେସନ୍ ଯେ କି ଏଥି ବି ମେହେଜିର୍ ଦୋଷ୍ ଏ, ମେହେଜି ତ ମୁନୁଷ୍‌କେ ଦବେଇ ନାଇଁ ପାରୁଛେ, କହି ନାଇଁ ପାରୁଛେ ବୋଲିକରି। ତ ଦେଖ, ସବୁ ଯେନ୍ଟା ବି କର ନିକେ ମେହେଜି କେହି ଲୋକ୍ ଦୋଷ୍ ଦେସନ୍। ଆର୍ ଘରେ ବି ଯେତେବେଲେ ଦବାବ କି କିଛି କହେବ, କଲି ଝଗଡ଼ା ବାହାରିଲା ବା, ସେତେବେଲେ ଶାଶ୍ ଶଶୁର୍ ଆସିକରି କହେବେ ଯେ କିନି ତୁଇ ଏଖା ହେନ୍ତା, ତୁଇ ଏଖା ସେ ପିଲାକେ ଭିରକଉଛୁ, ତୁଇ ଏଖା ଗୋଏଲ୍ ଲାଗୁଛୁ, ସବୁବେଲେ ଘରେ ଶାନ୍ତି ନି ନା, କୋଲାହଲ ହଉଛ, ପୁରା ଏନ୍ତା ଜିନିଷ କିନି। ତ କାଣା କରଲେ ଠିକ୍ ଲାଗ୍ବା କହ? କିଏ କହିଦଉଛେ ମେହେଜି ନାଇଁ ଦବକାବାର୍, ତ କିଏ କହିଦଉଛେ ମେହେଜି କଣ୍ଟ୍ରୋଲ କରୁଛେ, ତ କିଏ କହିଦଉଛେ ତୋର୍ ଲାଗି ଘରେ କାଁ କାଁ ହଉଛନ୍, କାଣା ବୋଲିକରି କରବ କହ? ତ ଯେନ୍ ବାଟର୍ ପଏସା ସିଆଡ଼େ ଭରିଦେନି ବଲ ତ, TVSର କିସ୍ତି ଥିଲା ଆମର୍ କିନି, ତ TVS ତ ହେନ୍ତା ବି ଦେଖ ଗହନା ପଡ଼ିଛେ, ତ TVSର କିସ୍ତି ଥିଲା କେତେଟା, ଛଅଟା କିସ୍ତି ଏନ୍ତା ଥିଲା, ତ ସେଟା ବି ମୁଇଁ ସେ ବାଟର୍ ସେ 22,000କେ କିନି ଇଆଡ଼େ ଭରିଦେନି ବଲ ତ, TVSରଟା ପଏସା ଭରିଦେନି, ଆରୁ କ୍ଲିୟର୍ ହେଇଗଲା, ମୋର୍ ଗାଡ଼ିର କ୍ଲିୟର୍ ହେଇଗଲା, ଯେନ୍ଟା କି ମୁଇଁ ବହୁତ ଟେନସନ୍ ନଉଥିନି, ସେଟା କ୍ଲିୟର୍ ହେଇଗଲା। ତ ବସ୍ ସେଟା ଥିଲା କଥା। ମୁଇଁ କିନି ଚାହେଁସି ଯେ କିନି ଦେବ୍ କିନି ସବୁବେଲେ ଭଲ୍ କମାଉ, ଭଲ୍ ଯଦି କମାବେ ବେଲେ ଆମେ ଭଲ୍ ଚଲମା, ଆମେ ଭଲ୍ କରି ରହମା, ଆମର୍ ପରିବାର୍ ଭଲ୍ସେ ରହମା। ମୁଇଁ କେବେ ବି କିନି ତାକର୍ ଖରାପ୍ ନାଇଁ ଚାହେଁ, ଲେକିନ୍ ସେମାନେ ଭାବସନ୍ ଯେ କିନି ମୁଇଁ ତାକର୍ ହିଁ ଖରାପ୍ ଚାହେଁସି ବୋଲିକରି। ଲେକିନ୍ ନିଜର୍ ବରର୍ ଖରାପ୍ ଚାହେଁବ, ନିଜର୍ ଘରର୍ ଖରାପ୍ ଚାହେଁବ ବେଲେ ଯାଇକରି କାହିଁ ରହେବ, ହେଁ କିନି? ତ ବସ୍ ସେଟା ଥିଲା କଥା। ତ ସେଟା କେତେ ଥର କହେମି ରେ ମୁଇଁ? ତ ଇନ ଝୁକେଗା ନାହିଁ ସାଲା ବୋଲିଥିନି, ଦେଖିଛ କିନି ମୋର୍ କାମ୍। ତ ଆରୁ କାଥି କିନି ଏବେ ପୁରା ହ୍ୱାଇଟ୍ ଦିଶୁଛେ, ତ ଟିକେ ଟିକେ ମାନେ ହ୍ୱାଇଟ୍ ବ୍ୟାକଗ୍ରାଉଣ୍ଡ ଲାଗି ଟିକେ ବେଶୀ ଉଙ୍କିଆ ହେଇଯାଉଛେ, ମତେ ଟିକେ କମ୍ କରବାକେ ପଡୁଛେ, ଦେଖୁଛ କିନି। ତ ଇନ ତାପରେ ଅଣ୍ଡା ଦେଇ ଦେଇଥିନି ଗରମ ଗରମ, ମାନେ ଡବକିଲା ପାଏନ୍‌ରେ, ସେ ଯେନ୍ ମସଲାର ପାଏନ୍ ନାଇଁ କେଁ, ଯେନ୍ ଝୋଲ୍‌ଟା, ହେନ କିନି ଅଣ୍ଡାକେ ଗୁଲା ଗୁଲା ନେଇ ସିଝେଇ କରି ଦେଇଥିନି। ଆରୁ ତିନ୍ ଫାଲ୍ କରିଛେ ଜାନିଛ, ଫାଲି କିନି ମୋର୍ ପେଟ୍‌କେ ଯାଇ ସାରଲାନା। ତ ଦୁଇଟା ଇଟା ଖାଏବେ କି ନାଇଁ ଖାଏବେ, କାରଣ ଭାତ୍ ସାଙ୍ଗେ ସକାଲର୍ ଭାତ୍ ଏ, ତ ହେଥିର୍ ଲାଗି। ଇନ କିନି ବରି ଆନିଥିଲା ଅଂଶିକା ଛତ୍ ଉପରୁ ହିଟେଇ। ତ ଭାତ୍ ବରି ଜାନୁଛ କିନି, ନାଇଁ ହେଲେ ବି 4-5 ଦିନ୍ ସୁଖାନି ନା, ଏଜ୍ ଶୁଖିଛେ କି ନାଇଁ ଯେ ଦୁଇଟା ଭାଜି ଦେଖମା ନି କେଁ। ତାପରେ କିନି ଇନ ଇଟାକେ ମିକ୍ସ କରିଦେନି, ଆରୁ ତାପରେ ସେ ଯେନ୍ ଫାଲ୍ ଫାଲ୍ କରି କରି ଯେନ୍ ନାଇଁ ରଖିଛେ କେଁ ଅଣ୍ଡା, ତ ହେଟାକେ ଦେଇଦେମି। ବଟା ମସଲା ନାଇଁ ଥିଲା ବଲ ତ ହେଥିର୍ ଲାଗି ଝୋଲ୍ ବି ଗାଢ଼ା ନାଇଁ ଦିଶବାର୍। ତ ପାଏନ୍ ପୁରା ଅଟବାର୍ ତକ୍ ହି ଇଟାକେ ଚଡ଼ଚଡ଼େଇ ଦେମି ପୁରା ନି କେଁ। ତ ଆଜ୍ ପୁରା ବେମନରେ ରାନ୍ଧୁଥିନି ମୁଇଁ, ମୋର୍ ମନ୍ ବିଲକୁଲ୍ ନାଇଁ ଥିଲା ରାନ୍ଧବାର୍, ଫିର୍ ବି ବେମନରେ ମୁଇଁ ରାନ୍ଧୁଥିନି, ମତେ ଇଚ୍ଛା ହିଁ ନାଇଁ ଲାଗୁଥିଲା। ତାପରେ କିନି ଇନ କିନି ଚାଉଲ୍ ବରି ଯେନ୍ ଭାତ୍ ବରି ବନେଇଥିଲି କିନି ସେଟାକେ ମୁଇଁ ଛାନ୍‌ଲି। ତ ଛାନି ତ ହେଲା, ଭଲସେ କରି ଫୁଲ୍ଲା ବି, ଲେକିନ୍ କିନି ପୁରା ମାନେ ଲସ୍ କରୁଥିଲା ବୋଲ ତ ନାଇଁ ଶୁଖିଥିଲା ଭଲ୍ କରି। ଲେକିନ୍ ଇଟା ଟେଷ୍ଟ କେନ୍ତା ଥିଲା ମୁଇଁ ଆପଣମାନଙ୍କୁ କହିଦଉଛେଁ। ଇଟା ଟେଷ୍ଟ କିନି ପୁରା ସେ ଚାଉଲ୍ ବଡ଼ି ବାଗି ଟେଷ୍ଟ ଥିଲା, ଆରୁ ଯେନ୍ତା ଚାଉଲ୍ ବଡ଼ି ଲାଗ୍‌ସି ନାଇଁ କେଁ, ହେନ୍ତା ହି ଇଟା ବି ଲାଗୁଥିଲା। ବସ୍ ଖାଲି ଟିକେ ଶୁଖବାକେ ଲେଟ୍ ନଉଛେ, ଆର୍ ସେ ବଡ଼ିଟା ଲେଟ୍ ନାଇଁ ନିଏ ଶୁଖବାକେ। ତ ବାକି ଟେଷ୍ଟ ଭଲ୍ ଥିଲା ବୋଲ ତ ପୁରା ସେମ୍ ଥିଲା ଏଖା, ଟେଷ୍ଟ ଅଲଗା କିଛି ନାଇଁ ଥାଇ। ତ ଇନ ରେଡି ହେଇଗଲା, ଦେଖି ପାରୁଥିବେ ତୁନ୍‌ଟା ଆମର। ଆରୁ ଇଟାକେ କିନି ମୁଇଁ ଦୁଇ ଲୋକକେ ଟିକେ ଟିକେ ଖାଇବାର୍ ଲାଗି ଭାତ୍ ଦେଇଦେସି, ମତେ ବି ଭୋକ୍ ଲାଗଲା ନା, ମୁଇଁ ବି ଖାଇ ପକାମି। ତ ଦୁଇଟା ଖାଇ ସାରଲେ ନା, ମୁଇଁ ଖାଲି ଅଛେଁ ବାକି। ଆୟୁ କିନି ତାର୍ ଦଦା ଘରକେ ଶୁଇ ଯାଏସି, ଘରେ ଶୁଇଲେ ଦୁଇଟା ଏଡ଼କି ବଡ଼ ପଲଙ୍ଗ ଥି ବି ଜାଗା ନାଇଁ କରିଦିଅନ୍। ମତେ କୁଚି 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 ଆନବେ କିନି ଆର୍ ପୁରା କୁନା ବାଟେ କୁଚି ଦେଇଥିସନ୍ ଜାନିଛ, ଲାତେ ଲାତ୍ ମାରି ଦଉଥିସନ୍ ଦୁଇଟା। ମୁଇଁ ସେ ଗଦବଦ୍ କାହିଁ ଭାଗବାକେ ବେଲ୍ ନାଇଁ ନା ଜାନୁଛ। ତାପରେ ଇନ କିନି ଶାଢ଼ୀ ମନକେ ମୁଇଁ ଚହତି ପକାସି, ଶାଢ଼ୀ କପଡ଼ା ସବୁ ଚହତିମି ନା ବୋଲ ତ ଆୟୁ ଅଂଶିକାକେ କହେନି, ଯାହାର ଯାହାରଟା ସେ ସେ ଚହତ, ମରଟା ବି ମୁଇଁ ଚହତୁଛେଁ ବୋଲିକରି। ତ ଶାଢ଼ୀ ମନକେ ଚହତି କରି ଗଡରେଜରେ ରଖିଦେସି। ହେନ୍ତା ବି ମୁଇଁ ଡେଲି ନାଇଁ ପିନ୍ଧେ କିନି, ହେଥିର୍ ଲାଗି ଯେବେ ପିନ୍ଧମି ତ ବାହାର୍ କରସି, ଆର୍ ନାଇଁ ପିନ୍ଧମି ବେଲେ କିନି ଗଡରେଜରେ ରଖିଦେସି। ମୁଇଁ କିନି କାହିଁ ଯିବାର୍ ଆସବାର୍ ଲାଗି କିନି ମୁଇଁ ହେନ୍ତା କଟନ୍ ଶାଢ଼ୀ ଦୁଇଟା, ଫେନ୍ସି କଟନ୍ ଟିକେ ଭଲ୍ ରେଟ୍‌ର ଦୁଇଟା ଘିନ୍‌ମି, ସୁପନ୍ ଶାଢ଼ୀ ଦୁଇଟା ଘିନ୍‌ମି। ଆର୍ ଇଥର କିନି ମୁଇଁ ମେହେଙ୍ଗା ଶାଢ଼ୀ ମାନେ ନାଇଁ ଘିନେନା ବୋଲି ଭାବୁଛେଁ। କାହିଁ କାହିଁ ଯିବାର୍ ଆସବାର୍ କରବ ବେଲେ କାଣା ହେବା, ଏତେ ମେହେଙ୍ଗା ଶାଢ଼ୀ ବିହାଘରେ ପିନ୍ଧଲେ ଭଲ୍ ଦିଶସି। ଆର୍ ଏନ୍ତା ମାନେ ଧର ବଜାର୍ ଗଲ, କେନ୍ ଆଡ଼େ ବୁଲି ଗଲ, କେନ ମିଟିଂ ଗଲ, କେନ ଫଙ୍କସନ୍‌ରେ ଗଲ, କେନ ପ୍ରୋଗ୍ରାମରେ ଗଲ, କେନ ଟ୍ରେନିଂରେ ଗଲ ବେଲେ ସେତେବେଲକେ କିନି ଶାଢ଼ୀ ମାନେ ନେଇ ପିନ୍ଧା ଯାଏ, ଜାନିଛ କିନି। ମାନେ କେନ୍ ଜାଗାରେ କେନ୍ ଶାଢ଼ୀଟା ପିନ୍ଧଲେ ଭଲ୍ ଦିଶବା, ସେ ବାଗିଟା ପିନ୍ଧବାର୍ କଥା କିନି। ତ ମୋର୍ ପାଖେ ତ ହେ ନାଇଁ, ତ କେନ୍ତା କରମି? ହେଥିର୍ ଲାଗି ଦୁଇଟା ଘିନି ପକାମି ଏଥର। ଦେବ୍ ତ କହୁଥିଲେ ଯେ ଗଲେ କିନି ସମ୍ବଲପୁରୀ ଶାଢ଼ୀଟେ ଘିନିଦେମି ବୋଲୁଥିଲେ, ହେଥିର୍ ଲାଗି ଆମେ କିଛି ସପିଂ ନାଇଁ କରବାର୍ ତାଲି। ସେମାନକେ ହିଁ ଜଗିଛେଁ, ଆସ୍ଲା ପରେ ଯାଇକରି ଜଣା ପଡ଼ବା କାଣା କରିଦେବେ, କାଣା ନାଇଁ କରିଦେବେ ଯେ। ତାକର୍ ଟୁଣର୍ ଉପରେ ମତେ ହେନ୍ତା ବି ବିଶ୍ୱାସ୍ ଏକ ପଇସାର ବି ନାଇଁ ନା ମତେ, ତ ହେଥିର୍ ଲାଗି। ଆରୁ ତ ଇନ କିନି ଆୟୁ ଅଂଶୀ ଦୁଇଟା ତାକର୍ଟା ମାନେ ନି ନି କରି ଚହତୁଥିଲେ, ମୋର୍ ଅଂଶିକା ବି ତାର୍ ପେଣ୍ଟ କୁର୍ତ୍ତାକେ ଚହତୁଛେ। ଆରୁ ବାବୁ ଆସିଥିଲେ ସାୟଦ୍, ଦେଖୁଛ କିନି, ଆମର୍ ଅଂଶିକା, ନାଇଁ ନାଇଁ, ବାବୁ ନି ଆସିଥେ, ଇଟା କିନି ଆୟୁ ଡରଉଥିଲା ଅଂଶିକାକେ ଭୂତ୍‌ରଟା। ମାଗୋ, ଆଏଜ୍ ଆମେ ଚାର୍ଲି ଚାର୍ଲି ଖେଲୁଥିନୁ ବେଲାକେ, ହଁ ତ ଚାର୍ଲି ଚାର୍ଲି ୟେସ୍ ପାପା ବୋଲବାର୍, ତତେ ଉଲେ ହେବା ଦେଖବୁ ବେଲି ଯେଟା ଅଂଶିକା ଡରୁଥିଲା ଜିନିଷ। ମା, ଚାର୍ଲି ଚାର୍ଲି ଖେଲେ ହେନ୍ତା ହେସି କେଁ ଗୋ ବୋଲିକରି ଜାନିଛ। ତ ନାଇଁ ହେଲା ଜିନିଷ୍ ମାନେ ନାଇଁ ଖେଲ ରେ ପିଲା ଛୁଆ, ଘରକେ ଯିବୁ କେଁ ଆମର୍ ବୋଲି ଧରି ନିଆନ୍ତି ତ ସେ ଚାର୍ଲି ଚାର୍ଲି କେବେ ନି। ତାପରେ ତ ଇନ ମୁଇଁ ସବୁ ଯେନ୍ ଯେନ୍ଟା ମୁଇଁ ଡେଲି ୟୁଜ୍‌ରେ ନାଇଁ ପିନ୍ଧେ କିନି, ଯେନ୍ ଯେନ୍ ଶାଢ଼ୀ ମନକେ ଚହତି କରି ଫେର୍ ରଖିଦେନେ, ଯେବେ ବାହାର୍ କର୍ମି, ଯେବେ ପିନ୍ଧମି ତ ସେବେ ବାହାର୍ କର୍ମି ବୋଲିକରି। ମୋର୍ ଦୁଇଟା କିନି ତାକର୍ଟା ମାନେ ନି ନି କରି ସବୁ ଚହତୁଥିଲେ ସିଆଡ଼କେ। ତାକର୍ ମନ୍‌କେ ମନ୍ ଚହତୁଛନ୍ ବଲେ ତ ମୁଇଁ ଚହତିବାର୍ ଏତ୍କି ଚହତିମି, ଆର୍ ବାକିଟାକେ ନାଇଁ ଚହତେ ନା ରେ ବୁଆ। ମତେ ଅଥା ଲାଗିଯାଏସି ଜାନୁଛ, କବାର୍ କମ୍ କରି କରି କିନା। ଆରି କେତେ ଦିନ୍ ହେଲା ମତେ ଏନ୍ତା ବତରେ ଜର୍ ହଉଛି ଭିତ୍ରେ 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 ଯେ ନାଇଁ କହନା। ମୁଇଁ କିନି ବାହାରର ହସ୍ପିଟାଲ୍ ଟିକେ ଯାଏତି, ମତେ କିନି ଏକ୍ଚୁଆଲି ଟିଟଲାଗଡ଼ ଡାକୁଛେ ନା ବାଗି ଲାଗୁଛେ ଜାନୁଛ। ଟିଟଲାଗଡ଼ ଫେର୍ ବି ନାଇଁ ଯାଏ ମୁଇଁ ଇଛନ୍ ହସ୍ପିଟାଲ୍ ଫସ୍ପିଟାଲ୍, ଟିଟଲାଗଡ଼ ହସ୍ପିଟାଲ୍ କାହିଁ କାହିଁ ବି ନାଇଁ ଯାଏ, କାରଣ ମତେ ଘରେ କାମ୍ ଅଛେ ତ ମୁଇଁ କାହିଁ ଯିମି କହ? ଗାଁର୍ ହସ୍ପିଟାଲ୍ ଟିକେ ଯାଇକରି ଦେଖେଇ ଆଇମି ବୋଲଛେ, ତ ମୁଇଁ ଯାଇ ନି ପାରୁଛେ, ଅଲଗା ଗାଁକେ ଯାଏସି। ତ ଆପଣମାନେ ଯଦି ମୋର୍ ଭିଡିଓକେ ଦେଖସନ୍, ଭଲ୍ ପାଏସନ୍, ତ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେଇଥିବେ। ମୁଇଁ କିନି ଭିଡିଓ ଭଲସେ କରି ପୋଷ୍ଟ କରି ନାଇଁ ପାରୁଛେଁ, ଟାଇମ୍ ଏଖା ମତେ ନାଇଁ ବନୁଛେ, ତ ମୁଇଁ ହେଲେ କାଁ କରମି? ଇ ଭିଡିଓଟା ଥିଲା ଇଟା ମଙ୍ଗଳବାର, ବୁଧବାର ଦିନର ଭିଡିଓ ଥିଲା ଇଟା, ବୁଧବାର ଦିନ ସନ୍ଧ୍ୟାର ଭିଡିଓ ଥିଲା। ତ କାଣା ଆର୍ କର୍ମା କହ, ପଲଙ୍ଗ ପୁଲାଙ୍ଗ ଟିକେ ଫାପରିଲେ ଯାଇକରି ଚଲେ ବାଗି ଲାଗୁଛେ। କାରଣ ଯେନୁ ବି ଆସ୍ଲେ କିନି ଆମେ ପଲଙ୍ଗରେ ପହେଲା ହିଁ ଗଡ଼ସୁଁ। ଆରୁ ଇ ସାଇଡ୍ରେ ଗଡ଼ରେଜ୍ ରଖଲା କି କେନ୍ତା ଦିସ୍ଲା କହେବେ ଜରୁର ସେ। ମତେ ତ ବହୁତ ଭଲ୍ ଲାଗଲା, ଘର୍ ବି ଖୁଲା ଖୁଲା ଲାଗୁଛେ, ଆରୁ ଛିନା ଛିନା ଉନା ଉନା ନି କେଁ ଟିକେ, ମାନେ ଘର୍ ଟିକେ କ୍ୱାର୍ଟର ଟିକେ ବଡ଼୍ ହେଲା ବାଗି। ଏକ୍ଚୁଆଲି କିନି ଯେନ୍ ସାମାନ୍କେ ଯେନ୍ତା ରଖଲେ ଭଲ୍ ଦିସ୍ବାର୍ କଥା, ସେନ୍ତା ପ୍ରକାରେ ଯଦି ରଖବ ବେଲେ କିନି ସୁନ୍ଦର୍ ଦିସ୍ସି ନି କେଁ। ଘର୍କେ ସାଜ୍ସି, କ୍ୱାର୍ଟରକେ ସାଜ୍ସି ଜିନିଷ୍ ପତର୍ ବି, ନାଇଁ ହେଲେ ନି ସାଜେ। ଆଗ ତ ନି ସାଜୁଥିଲା ନି କେଁ, ତ ଏବେ ଭଲ୍ ଦିଶୁଛେ, ମତେ ତ ହେନ୍ତା ଲାଗୁଛେ। 1 ଘଣ୍ଟା ହେଲାନ ମୁଇଁ ଚହତୁଛେଁ ଯେ, ଚହତୁଛେଁ ଯେ, ଚହତୁଛେଁ ଯେ ନାଇଁ ସରୁଛେ। ବୋର୍ ହେଇଯାଇଥିବେ ନା, ତ ଛାଡ଼, ଇଠାନୁ ବନ୍ଦ କରିଦେସି। ଆରୁ ଗଡ଼ରେଜ୍ ପତର୍ ବନ୍ଦ କରି ଦେଇ କରି କିନି ମୁଇଁ ଯାଏସିଁ ଆରୁ ଆମର୍ ଫ୍ରିଜ୍ ଖୁଲମା। କାଣା ଥାଉ ନାଇଁ ଥାଉ, ଆମର୍ ମିଡିଲ୍ କ୍ଲାସ୍ ଲୋକମାନଙ୍କର ଇଚ୍ଛା କାଣା ଜାନିଛ? ଫ୍ରିଜ୍ରେ କିଛି ନା କିଛି ଖାଇବାଟା ଥିବା। ଜାନିଥିସୁଁ ବାକି ଖାଇବାଟା କିଛି ନାଇଁ ନା ବୋଲିକରି ଫେର୍ ବି ଖୁସୁ। ତ ଇନ ମତେ ମିଲଲା ଷ୍ଟାର୍ ଫ୍ରୁଟ୍, ତ ଦେଖି ପାରୁଥିବେ ଷ୍ଟାର୍ ଫ୍ରୁଟ୍ ମିଲିଛେ। ଆରୁ ମୁଇଁ ଯାଉଛେ ଖାଇ ଆର୍ ଭିଡିଓଟାକେ ଇନ ଏଣ୍ଡ କରୁଛେଁ। ବାଏ।